ମୁଇଁ ଆରୁ ବେଶୀ ଦିନ ନି ଜିଏନ ବୋ। ଦେଖୁଛୁ କେଁ, ଦୁଃଖ ବେମାର କେନ୍ ପ୍ରକାର ହେଲାନ ଯେ, ବହୁତ କମ୍ ସମୟ ଅଛି ମୋର୍ ହାତେ। ମୁଇଁ ବହୁତ ଜଲଦି ମରିଯିମି, ଇ ଦୁନିଆ ଛାଡ଼ିକରି ଆରେ ଦୁନିଆକେ ପଲେଇ ଯିମି। ଏନ୍ତା କଥା ମାନେ ଆପଣମାନେ ବି ବହୁତଟେ ଶୁନିଥିବେ। ଏନ୍ତା କଥା ମାନେ ଆପଣମାନଙ୍କର ଆଖେପାଖେ, ଦୁଃଖ ବେମାର ଯେନ୍ ହଉଛେ, ଆପଣମାନଙ୍କର ଲେତା ଗୁତା, ସେଠାନେ ବହୁତଟେ ଏନ୍ତି କଥା ଆପଣମାନେ ଶୁନିଥିବେ ଯେ ଆଜି ମୁଇଁ କାଣା କହେବାର୍କେ ଚାହୁଁଛେ। ଆପଣମାନେ ଯଦି ଭଲ୍ କରି ନିଘା ଦେବେ, ଭଲ୍ କରି ଜାନବାର୍କେ ଚେଷ୍ଟା କରବେ, ତ ଜାନିପାରବେ, ନାଇଁ ହେଲେ ଜାନି ନି ପାରନ୍। ତ ଭିଡିଓକେ ଆପଣମାନେ ମୂଲୁ ଶେଷ ତକ୍ କିଛି ଲୋକ୍ ନି ଦେଖନ୍, ବହୁତ ଲେଲି ଭାବନା ନେସନ୍, ବହୁତ ମଜାକସରେ ନେସନ୍ ଭିଡିଓ ମାନକେ। ତ ଭିଡିଓ ମାନେ କିଛି ନା କିଛି ଭିଡିଓ ଥି, ପ୍ରତ୍ୟେକ ଭିଡିଓ ଥି କିଛି ନା କିଛି ଗୁଟେ ଗୁଟେ ଥିସି। ଆଉ ଆମର ଚ୍ୟାନେଲ୍ ଥି ଯେନ୍ ଭିଡିଓ ମାନେ ଆସୁଛେ, ସେ ଭିଡିଓ ମାନକେ ଦେଖୁନ୍, ସେ ଭିଡିଓ ମାନକେ ଆମେ କିଛି ନା କିଛି ଗୁଟେ ତାର୍ ମାନେ ଡାୟଲଗ ବାଜି ଥିବା, କେନ୍ଥିରେ ହକିକତ ତାର୍ ମାନେ ସାମାଜିକ କଥାକେ ନେଇକରି ଥିବା, ସାମାଜିକ। ଇତାର ଆଗ ଗୁଟେ ଗୁଟେ ଭିଡିଓ ଆଇଥିଲା, ସେଟା ଆପଣମାନେ ଦେଖିଥିବେ ଯେ ସେଥିରେ କାଣା ମାନେ, ଲୋକକେ ଟର୍ଚର କରଲେ ତାର୍ ମାନେ କେନ୍ତେ ତାର୍ ମାନେ ମନର ଭାବଟା କେନ୍ତା ଉପଜିସି ଲୋକର, ସେ କଥାକେ ନେଇକରି, ସେଟା ନାଟକୀୟ ଢଙ୍ଗରେ ସେଟାକେ ବନା ହେଇଥିଲା ସେ ଭିଡିଓକେ। ତ ନାଟକୀୟ ଢଙ୍ଗ ବି କେତେବେଲେ କେନ୍ତା ଆମର ଭିଡିଓ ଭିତରକେ ଢୁକି ଆସି। ତ ମୁଇଁ ଆଜି କହେମି, ଜଣେ କହୁଥିଲେ ମତେ, ଦାଦା ଜଣେ ଆନସେ, ଫୋନ୍ କରିକି ଯେ ଭାଇ, ତମେ ଯେନ୍ ଭିଡିଓ ମାନେ ବନଉଛ, ବହୁତ ଲମ୍ବା ହେଇଯାଉଛି। ଲୋକଙ୍କର ଠାନେ ବହୁତ କମ୍ ସମୟ ଅଛି, ଲୋକଙ୍କର ଠାନେ ସମୟ ନାଇଁନ ତମର ଭିଡିଓକେ ମୂଲୁ ଶେଷ ତକ୍ ଦେଖବାର୍ ଲାଗି। ଟିକେ ଭିଡିଓ ମାନେ ବହୁତ ସୁନ୍ଦର ହଉଛେ ତମର ଭିଡିଓ ମାନେ, ଯେନ୍ ଭିଡିଓ ମାନେ ବି ବନଉଛ ବହୁତ ସୁନ୍ଦର ହଉଛେ, ଯେନ୍ ଟପିକ୍ ମାନକେ ବି ନଉଛ ସେ ଟପିକ୍ ମାନେ ବି ନିହାତି ମନୁଷ୍ ଜୀବନ ଥି ଜାନବାର୍ ଲାୟକ ଟପିକ୍ ମାନେ, କିନ୍ତୁ ଭିଡିଓ ସବୁ ଲମ୍ବା ହେଇଯାଉଛେ। ଭିଡିଓକେ ସର୍ଟ କରବାର୍କେ ଚେଷ୍ଟା କର, ଲୋକଙ୍କର ଠାନେ ଟାଇମ୍ ନାଇଁନ। ଆଜ୍ଞା, ଆମେ ଏତ୍କି ବି ବିଜି ନାଇଁ ହେଇଯାଉଁ ଯେ ଆମର୍ ଦିହର୍ ଲାଗି, ଆମର୍ ପରିବାର ଲାଗି, ଆମର୍ ସଂସାର ଲାଗି, ଆମେ ଯେନ୍ ସଂସାର ଆମର୍ ହାତେ ଆମେ ଗଢ଼ିଛୁଁ, ସେହି ସଂସାର ଲାଗି ଆମର୍ ଠାନେ ଟାଇମ୍ ନି ଥିବା। ଏତ୍କି ବି ବିଜି ନି ହେଇଯାଉଁ ଆମେ ଯେ ଆମର୍ ନିଜର୍ ଲୋକ୍, ଆମକେ ଯେ ସଦାବେଲେ କେୟାର କରୁଛେ, ଆମର୍ ବୁଆ ଧନ, କକା ବୋବା, ଆମର୍ କେତନି କେତେ ନେତା ଗୁତା ଅଛୁଁ, ଆମର୍ କଥା ଯିଏ ସବୁବେଲେ ଭାବୁଛେ, ତାର୍ କଥା ଭାବବାର୍ ଲାଗି ଆମର୍ ଠାନେ ଟାଇମ୍ ନି ଥିବା। ଏତ୍କି ବି ବିଜି ନି ହେଇଯାଉଁ ଆମେ। ବିଜି ହଉଁ, ବିଜି ହେବାଟା ସ୍ୱାଭାବିକ ଜିନିଷ୍ ଏ। ବିଜି ଯେତେବେଲେ ନି ହେମା ବେଲେ ଆମେ କମେଇ ନି ପାରୁଁ, ଆଉ ନି କମାମା ବେଲେ ଆମର୍ ପରିବାର ଭଲସେ ନି ଚଲେ। ଇଟା ସତ୍ କଥା ଏ। କିନ୍ତୁ ଆମର୍ ଦିହି ଲାଗି, ଆମର୍ ପରିବାର ଲାଗି, ଆମର୍ ସଂସାର ଲାଗି ଆମକେ ଟାଇମ୍ ବାହାର କରବାର୍କେ ପଡ଼ବା, ଆମକେ ଶୁନବାର୍କେ ପଡ଼ବା, ଆମକେ ଜାନବାର୍କେ ପଡ଼ବା ଅନେକ କିଛି, ଯେନ୍ଟା କି ଆମର୍ ଚଲତି ସମାଜରେ ନିହାତି ଦରକାର ଏ। ତ ଆପଣମାନକେ ଦରକାର ବାକି ଲାଗୁଛି କି ନି ଲାଗୁଛି, ସେଟା ମୁଇଁ କହି ନି ପାରେ, କିନ୍ତୁ ଆମକେ ଯେନ୍ଟା ଲାଗ୍ସି ଦରକାର ଏ ବାଗିର୍, ଆମେ ସେହି ଜିନିଷ୍କେ ନେଇକରି ଭିଡିଓ ମାନେ ଗୁଟେ ଗୁଟେ କେତେବେଲେ କେନ୍ତା ବନଉଥିସୁଁ, କ୍ରିଏଟ୍ କରୁଥିସୁଁ ଆପଣମାନଙ୍କର ପାଖକେ ପହୁଞ୍ଚାବାର ଲାଗି। ତ ଆଜି କହେମି ମୁଇଁ, ଦେଖୁନ୍, ଆମର୍ ଠାନେ ସମିଆ ନାଇଁନ। ଉଠନୁ ବସନୁ, ଉଠନୁ ବସନୁ, ଉଠନୁ ବସନୁ, ଆମେ କବାର, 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 ପଇସା, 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 ପଇସା ପଛେ ହିଁ ନର୍ଦିଛୁଁ। ଆପଣମାନେ ବି ନର୍ଦିଛନ୍, ମୁଇଁ ବି ନର୍ଦୁଛେଁ, ଆମେ ସଭେ ନର୍ଦୁଛୁଁ। ମନୁଷ୍ ଜାତ୍ ଆମେ ସଭେ ଯାକର୍ ନର୍ଦୁଛୁଁ। ସେହି ପ୍ରକାର, ସେହି ପ୍ରକାର, ସେହି ପ୍ରକାର, ସେହି ପ୍ରକାର ନର୍ଦୁଥିଲେ ବି ଆମକେ ଭୋକ୍ ଲାଗଲେ ତ ଆମେ ଖାନା ଖାଉଛୁଁ, ଶୋଷ ଲାଗଲେ ପାଏନ୍ ପିଉଛୁଁ। ତ ଭୋକ୍ ଶୋଷ ବାଗେ, ଭୋକ୍ ଲାଗଲେ ଯେନ୍ତା ପାଏନ୍ ପିଉଛୁଁ, ଶୋଷ ଲାଗଲେ ଯେନ୍ତା ଖାନା ଖାଉଛୁଁ, ଠିକ୍ ସେ ପ୍ରକାର ଆମକେ ଜ୍ଞାନ ବି ଦରକାର, ଆମକେ ବୁଦ୍ଧି ବି ଦରକାର। ଇ ଦୁନିଆ ଥି ଆମେ କେନ୍ତେ କରି ଚଲମା, ସେ ଭୋକ୍ ଶୋଷ ଯେନ୍ତା ଆମକେ ଠିକ୍ ଟାଇମ୍ ଥି ଆମକେ ଦରକାର। ଠିକ୍ ଟାଇମ୍ ଥି ଆମେ ଯଦି ପାଏନ୍ ନି ପିମା, ତ ଆମର୍ ଦିହିର୍ ପାଏନ୍ ଶୁଖିଯିବା। ଠିକ୍ ଟାଇମ୍ ଥି ଆମେ ଯଦି ଖାନା ନି ଖାଏମା, ତ ଆମର୍ ଦିହିର୍ ଶକ୍ତି କମିଯିବା। ଏନ୍ତେ ବହୁତଟେ କଥା ଅଛି। ତ ଠିକ୍ ଟାଇମ୍ ଥି ଆମେ ସବୁ ଜିନିଷ୍ କରବାର୍କେ ଚେଷ୍ଟା କରବାର୍ କଥା। ଟାଇମ୍ଟା ଗୁଟେ ମହାନ ମୂଲ୍ୟବାନ ଏ, ଆପଣମାନେ ଜାନିଛନ୍, ସେଟା ମତେ କହେବାର୍କେ କିଛି ଦରକାର ନି ପଡ଼େ। ଟାଇମ୍ଟା ଗୁଟେ ସେତ୍କି ମୂଲ୍ୟବାନ ଜିନିଷ୍ ଏ। ତ ମତେ ଜଣେ କହୁଥିଲେ ଆସିକରି, ମୁଇଁ ପହଲା ଯେନ୍ କଥା କହୁଥିଲି ଡାୟଲଗ ବାଜି ବାଗି, ମୁଇଁ ଆରୁ ନି ବାଞ୍ଚେନ, ମୁଇଁ ବହୁତ କମ୍ ଦିନ ଭିତରେ ଇ ଦୁନିଆ ଛାଡ଼ିକରି ଆର ଦୁନିଆକେ ଯିମି। ମୁଇଁ ଆରୁ ନି ବାଞ୍ଚେନ, ମତେ ଏନ୍ତା ବେମାର ହେଇଯାଇଛି, ସେନ୍ତା ବେମାର ହେଇଯାଇଛି। ତ ସେହି ବେମାର ବାବଦ ଥି ବି ଅନେକଟା ଭିଡିଓ ଆସୁଥିସି ଆମର୍ ଇ ଚ୍ୟାନେଲ୍ ଥି। ଆମେ କେତେବେଲେ କେନ୍ତା ସେହି ବାବଦ ଥି ବି ଆମେ ପଚରାବାର୍‌କେ ଚେଷ୍ଟା କରସୁଁ। ଆଉ ଜଣେ ତ ଆସିକରି କହେଲେ, ଭାଇ, ମୋର୍ ପେଟ୍ ବହୁତ ବଢ଼ି ଯାଉଛି, କେନ୍ତା କରଲେ ପେଟ୍ କମତା? ଦେଖୁନ୍, ଆମେ ବେମାର୍ ଗୁଟେ ଯେତେବେଲେ ଆକ୍ରମଣ କରିଦେସି ନିଜର୍ ଦିହେଁକେ, ସେତେବେଲେ ଆମେ ଉଷୋ ଖୁଲସୁଁ, ସେତେବେଲେ ନୁରା ଖୁଜା କରସୁଁ ଯେ ଉଷୋ। ଆମେ ଆଗରୁ ସଜାଗ ନି ହଉଁ। ଆଗରୁ ଯଦି ଆମେ ସେ ବେମାର୍ ପ୍ରତ୍ୟେକ ଲୋକଙ୍କୁ ଇହାଦେ ଦେଖୁନ୍, 24 କହିଲେ ଭୁଲ ହେବା, ପ୍ରତ୍ୟେକ ଲୋକଙ୍କୁ ଅନେକ ପ୍ରକାର, ଶହ ଶହ କୋଟି କୋଟି ପ୍ରକାର ବେମାର ହଉଛେ। ଆମେ ଆମର୍ ସାମ୍ନାଥି ଦେଖୁଛୁଁ, କିଛି ଲୋକ ବେମାର ଥି ମରି ବି ଯାଉଛନ୍, କିଛି ଲୋକ ହାର୍ଟ ଆଟାକ୍ ହଉଛେ, କିଛି ଲୋକ ବିପି ବଢ଼ିଛେ, କିଛି ଲୋକକେ ସୁଗର ହେଇଛେ, ଏନ୍ତି କେତନି କେତେ ବେମାର, କେତନି କେତେ ବେମାର। ଆମର୍ ବାଲ୍ ଯେତେ ଅଛେ, ବାଲ୍ ଠାନୁ ବି ପାଇତକା ବେମାର ଇହାଦେର୍ ଦୁନିଆ ଥି ଚାପି ଗଲାନ। ତ ଆମେ ଯେତେବେଲେ ବେମାର ଧରି ଦେବା, ଆମର୍ ଦେହକେ ଆକ୍ରମଣ କରି ସାରବା, ସେତେବେଲେ ଆମେ ଔଷଧ ଖୋଜସୁଁ। ଇଟା ଆମର୍ ମନୁଷ୍ ଜାତିର୍ ଗୁଟେ ମୂର୍ଖାମି ଏ। ଆମେ ସେତେବେଲେ ଔଷଧ ଖୋଜମା, ଔଷଧ ନୁର୍ମା ସେତେବେଲେ ଯେ ମୋର୍ ବେମାରକେ କେନ୍ତେକିରି ଛଣାସି। ଆଗୁନୁ ଆମେ ସଜାଗ ନି ହଉଁ ଯେ ଲୋକଙ୍କର୍ ଦିହେଁ ଯେନ୍ ବେମାର ବୁଲୁଛେ, ସେ ବେମାର ମୋର୍ ଦିହେଁ କେନ୍ତା କରି ନି ଆଏତା, ଟୋଟାଲି ମୋର୍ ନିକେ ଛିଁତା ନି ମୋର୍ ଦିହିକେ, ସେଇ କଥାଟା ଆମେ କେହି ଚିନ୍ତା ନି କରୁ। ଯେତେବେଲେ ବେମାର ଆକ୍ରମଣ କରି ସାରବା, ସେତେବେଲେ ବେମାରକେ ଛଣାବାର ଲାଗି ଚେଷ୍ଟା କରସୁଁ। ତ ଇ ଜିନିଷଟା, ଆଜି ମୁଇଁ ଯେନ୍ ଜିନିଷ ବେମାର କଥା କହୁଛେଁ, ଇଟା ପ୍ରତ୍ୟେକ ଜିନିଷରେ ଲାଗୁ କରବାର କଥା। ଇ ଜିନିଷକେ ପ୍ରତ୍ୟେକ ଜିନିଷରେ ତାର୍ ଆଘନୁ, ସେ ସିଚୁଏସନ୍ ଆଏବାର ଆଘନୁ ଭାବିକରି ଆମେ ସେନ୍ତା ଯଦି ହେଲେ କେନ୍ତା କର୍ମା ବୋଲିକରି ଟିକେ ଚିନ୍ତା କରବାର କଥା ଆମେମାନେ। ସେନ୍ତା ଯଦି ହେଲେ କେନ୍ତା କର୍ମା, ସେ ଜିନିଷ, ସେ ସିଚୁଏସନ୍ ଆମର୍ ଜୀବନରେ ନି ଆସୁ କେନ୍ତେ କରି ବୋଲିକରି ଆମେ ଚିନ୍ତା କରବାର କଥା। ଲେକିନ୍ ଆମେ ଚିନ୍ତା ନି କରୁଁ। ଆମେ ଯେତେବେଲେ ବେମାର ଗୁଟେ ଧରୁଛେ କି ଦୁଃଖ ଗୁଟେ ଧରୁଛେ, ଜର୍ ଗୁଟେ ଧରୁଛେ, ସିଧାସଳଖ ଆମେ ନର୍ଦୁଛୁଁ, ମେଡିକାଲକେ ନର୍ଦୁଛୁଁ, ୟା ତ ଡାକ୍ତରଖାନା, ହସ୍ପିଟାଲକେ ନର୍ଦୁଛୁଁ। ଆଉ ସେନ ଏନ୍ତା ଲାଗୁଛେ ଆଜ୍ଞା, ସେନ୍ତା ଲାଗୁଛେ, ଗୁଟି ଗୁଟେ ଖାଇଦେଲେ, ଆମର୍ ଭାବନା କାଣା, ଗୁଟି ଗୁଟେ ଖାଇଦେଲେ ତ ବେମାରଟା ଛାଡ଼ି ଯାଉଛେ। ଆମେ କାଁ ହେଲା ଯେ କସରତ କର୍ମା, କାଁ ହେଲା ଯେ ବୁଦ୍ଧି ଲଗାମା ସେଥି? ସେନ ତ ଅଲରେଡ଼ି ଉଷୋ ଅଛି। ତ ଉଷୋ ଗୁଟେ ଆନିକରି ଖାଇଦେମା ଯେତେବେଲେ, ଆମର୍ ବେମାର ତ ଛାଡ଼ିଯିବା, ଆମର୍ ଦୁଃଖ ତ ଛାଡ଼ିଯିବା, ଆମର୍ ଜର୍ ତ ଛାଡ଼ିଯିବା। ଆମର୍ ସେ ପ୍ରକାର ଭାବନା ସବୁ ଆମର୍ ମନୁଷ୍ ଜାତିର୍ ପ୍ରତ୍ୟେକ ଲୋକଙ୍କର ମନ ଭିତରେ ଢୁକି ଗଲାନ। ସେଥିର୍ ଲାଗି ଆମେ ଇ ସଜା ସବୁ ପାଉଛୁଁ। ତ ଏତ୍କି ବି ଆମେ ବିଜି ନି ରହୁଁ। ସେ ଦାଦା ଯେତେ ଯେନ୍ କଥା କହେଲେ ମତେ, ତାଙ୍କର୍ କଥାରେ ମୁଇଁ ସମର୍ଥନ କରୁଛେଁ ତାଙ୍କର୍ କଥାକେ। କିନ୍ତୁ ଆଜି ଆଉ ଗୁଟେ କଥା ବି ଆପଣମାନକେ ମୁଇଁ କହି ରଖୁଛେଁ ଯେ ଆମେ ବିଜି ରହୁଁ, ଆମର୍ ଦୁନିଆଥି ଆମେ ସବୁବେଲେ ବିଜି ରହୁଁ। ଆମକେ ପଇସା ଦରକାର, ଆମକେ କୁଟୁମ୍ ଦରକାର, ଆମେ କୁଟୁମ୍ କରିଛୁଁ, ଜଞ୍ଜାଲ ବଢ଼େଇଛୁଁ ଆମେ ଦିନୁ ଦିନକେ। ଆଉ ଗୁଟେ କଥା ଦେଖୁନ୍, ଦିନୁ ଦିନକେ, ଦିନୁ ଦିନକେ, ଦିନୁ ଦିନକେ ଆମେ ଜଞ୍ଜାଲ ବଢ଼ାବାର୍‌କେ ଚେଷ୍ଟା କରୁଛୁଁ, ଜଞ୍ଜାଲ କମାବାର୍‌କେ କେହି ଚେଷ୍ଟା ନି କରବାର୍। କେହି ବି ଜଞ୍ଜାଲକେ କମାବାର୍‌କେ ଚେଷ୍ଟା ନି କରବାର୍। ଜଞ୍ଜାଲକେ ଆମେ ବଢ଼ାତେ, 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 ବଢ଼ାତେ ଯାଉଛୁଁ। ଜଞ୍ଜାଲକେ ବଢ଼ାବାର୍‌କେ ସବୁବେଲେ ଚେଷ୍ଟା କରିଛୁଁ ବଲିକରି ଆମେ ଦିନୁ ଦିନକେ, ଦିନୁ ଦିନକେ, ଦିନୁ ଦିନକେ ଫସ୍ତେ ଯାଉଛୁଁ। ଆମେ ଫସ୍ତେ ଯାଉଛୁଁ, ଫସ୍ତେ ଯାଉଛୁଁ, ଫସ୍ତେ ଯାଉଛୁଁ। ଆଉ ସେନୁ ବାହାରିବାର୍ ବାଟ୍ ସବୁ ହଜାତେ ଯାଉଛୁଁ। ତ ସେଥିର୍ ଲାଗି ଆମେ ଆଗରୁ ସଜାଗ ହେବାର କଥା ଯେ ସେ ସିଚୁଏସନ୍, ସେ ସମୟା କେନ୍ତା ଆମର୍ ଜୀବନ ଥି, ଆମର୍ ଶରୀର ଥି, ଆମର୍ ଘରକେ ନି ଆସବା। ସେହି ଜିନିଷଟା ଆମେ ଆଗରୁ ସଜାଗ ହେଲେ ଯାଏ ହେଇପାରବା। ତ ଆଜ୍ ଇଟା ଛୋଟେ ଭିଡିଓ ଥିଲା ଆପଣମାନଙ୍କର ଲାଗି ଭିଡିଓଟା। କିନ୍ତୁ ଦେଖୁନ୍, ବହୁତ କମ୍ ଲୋକ ଅଛନ୍ ଯେ ଏନ୍ତେ ଭିଡିଓକେ ମୂଲୁ ଶେଷ ତକ୍ ଦେଖବେ। ବହୁତ କମ୍ ଲୋକ ଅଛନ୍, ମୁଇଁ ଜାନିଛେଁ। ଇ ଭିଡିଓକେ 100 ଲୋକ ବି ଯଦି ଦେଖବେ, ବହୁତ ବହୁତ ଧନ୍ୟବାଦ। 100 ଲୋକ ବି ଯଦି ଦେଖବେ, ମୁଇଁ ସେଥି ବି ବହୁତ ଖୁସି ହେଁ। ମୁଇଁ ଯେତେ ସବୁ ଲୋକ ଅଛନ୍, ସମକର ପାଖ୍କେ ଆମେ କଥା ପହୁଞ୍ଚାବାରଟା, ଆମେ ଏଡ଼େ ସେଲିବ୍ରିଟି ନିସେ କି ଆମେ ଏଡ଼େ କଳାକାର ନିସେ କି ଆମେ ଏଡ଼େ ଜ୍ଞାନୀ ନିସେ କି ଏଡ଼େ ଆମେ ଜାନବାର ଲୋକ ନିସେ, କିନ୍ତୁ ଆମେ କିଛି ଗୁଟେ ଯେନ୍ ବାହାରସି ଆମର୍ ମନ ଭିତରେ, ସେହି ଜିନିଷକେ, ଆମର୍ ଭାବନା ଆଏସି ଯେନ୍ ଜିନିଷ, ସେହି ଜିନିଷକେ ଆପଣମାନଙ୍କର ତକ୍ ପହୁଞ୍ଚାବାର୍‌କେ ଚେଷ୍ଟା କରୁଥିସୁଁ। ତ ଆପଣମାନେ ଗ୍ରହଣ କରୁନ୍ ଚାହେ ନି କରୁନ୍, ସେଟା ଆପଣମାନଙ୍କର କଥା ହେ। କିନ୍ତୁ କଥାଟା କେନ୍ତା ଲାଗୁଛେ ଆପଣମାନକେ, ଇ କଥାଟା କେନ୍ତା ଲାଗୁଛେ ଆପଣମାନକେ, ସେଇଟା ଟିକେ ଚିନ୍ତା କରବେ ଆପଣମାନେ। ଚିନ୍ତା କରି ସାରଲା ପରେ କାମ କରବେ ଆପଣମାନେ। ତ ଆଜ୍ ଏତ୍କି ଥି ରହୁଛେଁ। ଇହାଦେ ତକ୍ ଯଦି ବି ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା, ତ ସବସ୍କ୍ରାଇବ୍ କରି କରି ରଖୁନ୍। ଏନ୍ତେ ଏନ୍ତେ ଭିଡ଼ିଓମାନେ ଆମେ ଯେବେ ବି ଅପଲୋଡ଼ କରମୁ, ଆପଣମାନଙ୍କର ନିକେ ନୋଟିଫିକେସନ୍ ତାର ପହଞ୍ଚିଯିବା ପହଲା କରି, ଆପଣମାନେ ସେହି ଭିଡ଼ିଓକେ ଦେଖବାର ସୁଯୋଗ ପାଇବେ। ତ ସେଥିର୍ ଲାଗି ଆପଣମାନକୁ ମୁଇଁ ହରମେଶା କହୁଥିସି ଯେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ରଖୁନ୍ ଆରୁ ନୋଟିଫିକେସନ୍ ବେଲ୍ ଆଇକନ୍ ବଜେଇକରି ରଖୁନ୍, କାରଣ ଭିଡ଼ିଓ ଅପଲୋଡ଼ କରଲେ କି ଆପଣମାନଙ୍କର ନିକେ ସାଙ୍ଗେ ସାଙ୍ଗ 1 ସେକେଣ୍ଡ ଭିତରେ ନୋଟିଫିକେସନ୍ ପହଞ୍ଚିଯିବା ଆଉ ଆପଣମାନେ ଦେଖବାର ସୁଯୋଗ ପାଇବେ। ଆଉ ଗୁଟେ କଥା ମନେ ରଖୁନ୍ ଆପଣମାନେ, ଭିଡ଼ିଓମାନେ ଯଦି ଭଲ୍ ଲାଗୁଛେ ଆପଣମାନକେ, ଇ ଚ୍ୟାନେଲ୍ର ଅନେକଟା ଭିଡ଼ିଓ ଆଏସି, ସେହି ଭିଡ଼ିଓମାନେ ଯଦି କେନ୍ସି ବି ଭିଡ଼ିଓ ଆପଣମାନକୁ ଭଲ୍ ଲାଗୁଛେ, ତ ଦେଖବାର ସାଙ୍ଗେ ସାଙ୍ଗେ, ଲାଇକ୍ କରବାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଲେତା ଗୁତା ବନ୍ଧୁ ବାନ୍ଧବ ମାନଙ୍କର ନିକେ ସେୟାର ଗୁଟେ ଗୁଟେ କରିଦେଇଥିବେ, କାରଣ ଆପଣମାନଙ୍କର ଜାନବାର ସାଙ୍ଗେ ସାଙ୍ଗେ, ଆପଣମାନଙ୍କର ଶୁନବାର ସାଙ୍ଗେ ସାଙ୍ଗେ ସେହି ଲେତା ଗୁତା ବନ୍ଧୁ ବାନ୍ଧବ ମାନେ ବି ଇ ସବୁ ଭିଡ଼ିଓ ଦେଖିପାରବେ, ଇ ସବୁ ଭାବକେ ତାଙ୍କର ମନ ଭିତରେ ବି ଗୁନବାର ସୁଯୋଗ ପାଇପାରବେ ବୋଲିକରି ଆମେ ଆଶା କରସୁଁ। ତ ଆଜ୍ ଏତ୍କି ଥି ଇ ଏପିସୋଡ଼ରେ ବିଦାୟ ଦଉନ୍, ରହିଲି, ଜୁହାର।